ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼। ଆଜ୍ ଫେର୍ ଆପଣମାନଙ୍କ ସାମ୍ନାଥି ଆସିଛେଁ କିଛି ନୂଆ ସୂଚନା ନେଇକରି, କିଛି ନୂଆ ଖବର ନେଇକରି। ଆପଣମାନେ ଜାଣିଛନ୍, ମୁଇଁ ଏନ୍ତା ସବୁ ଖବର ଆପଣଙ୍କର ଲାଗି ନେଇକରି ଆଏସି, ଯେନ୍ଟା ମୁଖ୍ୟ ଧାରାର ମିଡ଼ିଆ ଆପଣଙ୍କର ଲାଗି ନେଇକରି ନି ଆସେ, ୟା ସେ ଖବର କରବାର୍ନୁ କୌଣସି ନା କୌଣସି କାରଣ ଯୋଗୁଁ ବଚି କାଜେ ଚେଷ୍ଟା କରସି। ଦର୍ଶକ ବନ୍ଧୁ, ଥମ୍ବନେଲ୍ ଦେଖିକରି ବି ବୁଝି ଯାଇଥିବେ ଯେ ଆମେ ଆଜ୍ କେନ୍ ବିଷୟରେ କଥା ହେମା। ନିଶ୍ଚିତ ଭାବରେ ଆଜ୍ ଆମେ ଶିକ୍ଷା ବିଷୟରେ କଥା ହେମା। ଶିକ୍ଷାର ନାଁ ଥି କେତେ ମାନେ ଠକ୍ ଫସ୍ ଚାଲିଛେ, କେନ୍ତା ସାଧାରଣ ଲୋକକେ ଠକା ଯାଉଛେ, ସେଟା ଅନେକ ମାତ୍ରାରେ ଆପଣ ଜାନିଥିବେ। ଆଉ ଆଜିର୍ ବିଷୟବସ୍ତୁ ବି ସେଇ ତାର୍ ଉପରେ ଆଏ। ଦର୍ଶକ ବନ୍ଧୁ, ଦେଖୁନ୍, ଏଖେନ୍ ଶିକ୍ଷା ଲାଗି ସମସ୍ତେ ତତ୍ପର ଅଛନ୍, ସରକାର ବି ତତ୍ପର ଅଛନ୍, ଆଉ ତାର୍ ସାଙ୍ଗେ ସାଙ୍ଗେ ଆପଣଙ୍କର ଅଭିଭାବକ ପିତା ମାତା ମାନେ ବି ଛୁଆମାନଙ୍କର ଭବିଷ୍ୟତକେ ନେଇକରି ତତ୍ପର ଅଛନ୍। ଆଉ ନିଶ୍ଚିତ ଭାବରେ ଛୁଆମାନେ କେନ୍ତା ଉଚ୍ଚ ଶିକ୍ଷା ଗ୍ରହଣ କରବେ, ସେଥିର୍ ଲାଗି ସଚେତନ ଅଛନ୍। ସେଥିର୍ ଲାଗି ଆପଣ ଦେଖୁଥିବେ ଯେ ମାଲ୍ ମାଲ୍ କଲେଜ ସବୁ ଖୁଲୁଛେ। ଆଉ ଏଖେନ୍ ଆପଣମାନେ ଜାଣିଛନ୍, ଯେନ୍ତା +2ଟା ଆପଣଙ୍କର ସ୍କୁଲ ସାଙ୍ଗେ ମିଶିଗଲା, ହାଇସ୍କୁଲ ସାଙ୍ଗେ, 10+2 ଯେନ୍ଟା ଉଚ୍ଚ ଶିକ୍ଷା ବିଭାଗ ସାଙ୍ଗେ ମିଶି ଯାଇଛେ, ସରି, ମାସ୍ ଏଜୁକେସନ୍ ସାଙ୍ଗେ। ଆଉ ସେଟାର ଏଖେନ୍ ଯେନ୍ଟା ମିଶି ଯାଇଛେ ବେଲେ ଆପଣ ଦେଖୁଛନ୍ ଯେ ବିଭିନ୍ନ ସ୍କୁଲରେ ଅପଗ୍ରେଡେଡ଼ ହେଇକିରି +2 ହଉଛେ। ସେଟା ତ ଗୁଟେ ଅନ୍ୟ କଥା ଦର୍ଶକ ବନ୍ଧୁ, ପାଖର ପାଖର ଛୁଆମାନେ ପଢ଼ି ପାରବେ, କିନ୍ତୁ ଇତାର ଫାଇଦା ନେଇକିରି, ଇ ସ୍କୁଲ କଲେଜ ଖୁଲବାର ବାହାନା ନେଇକିରି ଅନେକ ଛଲ କପଟ ଲୋକମାନେ ସେ ତାର ଫାଇଦା ଉଠଉଛନ୍। ହେନ୍ତା ଗୁଟେ +2 କଲେଜଟେ ଆମର ବାଲିଜୁରୀ ଛକରେ ଖୁଲିଛେ, ଯେନ୍ଟା କି ଆପଣମାନେ ସୁନ୍ଦରଗଡ଼ ଟାଉନନୁ ବାହାରଲା ବେଲେ ବାଲିଜୁରୀ ଛକ, ଯେନ୍ଟା ବାଲିଜୁରୀ ଆଡ଼େ ଗଲା ବେଲେ ଆପଣମାନେ ଇଆଡ଼ୁ ଯଦି ଯାଉଛନ୍ ହେଲେ ଲେଫ୍ଟ ସାଇଡ୍ ଆଡ଼େ ଦେଖବେ ସିଦ୍ଧି ବିନାୟକ କଲେଜ, +2 ହାୟର ସେକେଣ୍ଡାରୀ କଲେଜ କହିକିରି ସେନେ ଲେଖା ହେଇଛେ, ହାୟର ସେକେଣ୍ଡାରୀ ସ୍କୁଲ। ଆଉ ସେଟା ଯେତେବେଲେ କମ୍ପ୍ଲେନ୍ ଆସଲା, ଅଭିଯୋଗ ଆଏଲା, ଅନେକ ଲୋକ କହେଲେ ଯେ ସେ ତାର କିଛି ନିନ କାଗଜ ପତର କହିକିରି। ଆଉ ସେଟା ଯେତେବେଲେ ଆମେ ଯାଇକିରି ଯାଞ୍ଚ କଲୁ କିଛି ସାମ୍ବାଦିକ ଭାଇମାନେ, ବେଲେ ସେଟା ଜନା ପଡ଼ଲା ଯେ ସିଦ୍ଧି ବିନାୟକ କଲେଜ ଯେନ୍ଟା କି +2 ହାୟର ସେକେଣ୍ଡାରୀ ସ୍କୁଲ ତ ଅଛେ, କିନ୍ତୁ ସେଟା ଆପଣଙ୍କର ରାଉରକେଲା ସିଭିଲ ଟାଉନସିପରେ ଅଛେ। ଆର୍ ନିଶ୍ଚିତ ଭାବରେ ସେଟା ଭଲ୍ କଲେଜ କି ଯେନ୍ଟା ସ୍କୁଲ କହୁଁ ଥାଇପାରେ, ସେନେ ଭଲ୍ ଛୁଆ ପଢ଼େଇ ଥାଇ ପାରନ୍, ଛୁଆମାନକେ ଉଚ୍ଚା ଶିକ୍ଷା ଦେବାର୍ ଲାଗି ଭଲ୍ ବ୍ୟବସ୍ଥା ଥାଇପାରେ, ଆମେ ମନା ନି କରବା। କିନ୍ତୁ ସୁନ୍ଦରଗଡ଼େ ଯେନ୍ତା ୟୁନିଟ୍ ଖୁଲିକା ଚେଷ୍ଟା କରାଯାଇଛେ ୟା ଖୁଲା ଯାଉଛେ, ସୁନ୍ଦରଗଡ଼େ ଅଛେ କହିକିରି ନା ପାଠ ପଢ଼ବେ କହିକିରି, ସେଟା ସମ୍ପୂର୍ଣ୍ଣ ଭାବରେ ଇଲିଗାଲ ଆଏ। କାଏଁଯେ କି ଇଟା ଇଲିଗାଲ ଆମେ କହୁଛେଁ ଦର୍ଶକ ବନ୍ଧୁ, ଇ ବିଷୟରେ ମୁଇଁ ଆମର ଯେନ୍ ସୁନ୍ଦରଗଡ଼ର ଶିକ୍ଷା ବିଭାଗ କାର୍ଯ୍ୟାଳୟନୁ ମୁଇଁ କନଫର୍ମ କରଲି, ଯାଇକିରି ପଚରାଲି ଯେ ସିଦ୍ଧି ବିନାୟକ କଲେଜ ଗୁଟେ ଅଛେ, ଆଉ ଇନେ +2 କଲେଜ, ଆଉ ଇନେ ଏଖେନ୍ ଆଡମିସନ୍ ନେଇକେ ଚେଷ୍ଟା କରୁଛେ, ତାର ଏଜେଣ୍ଟ ଛାଡ଼ିଛେ ବିଭିନ୍ନ ଗାଁରେ, ଆଉ ଛୁଆମାନେ ଇନେ ଆଡମିସନ୍ ନେଇକେ ଯେ ଆଉଛନ୍। ଯେବେ ଆମେ ଗଲୁଁ, ସେନେ ବି ଗୁଟେ ପରିବାର ଥିଲେ, ଛୁଆ ଥିଲେ, ସେମାନେ ଆଡମିସନ୍ ଲାଗି ବୁଝାବୁଝି କରିକେ ଯେ ଆଇଥିଲେ। କିନ୍ତୁ ଯାହାକେ ମାନେ ପରମିସନ୍ ନି ମିଲି ଯେ ସେମାନେ ସୁନ୍ଦରଗଡ଼ ଟାଉନରେ, ମାନେ ଏଇ ସୁନ୍ଦରଗଡ଼ ଏରିଆରେ ତାଙ୍କର କଲେଜ ଚଲାବେ କହିକିରି, ଯେନ୍ଟାକି ଆପଣଙ୍କର ସିଭିଲ ଟାଉନସିପରେ ଅଛେ, ସେନେ ତାଙ୍କର କଲେଜ ଥାଇପାରେ, କିନ୍ତୁ ଇନେ ଶିକ୍ଷାଦାନ କରବେ କହିକିରି ତାଙ୍କର ସେନ୍ତା କୌଣସି ପରମିସନ୍ ନିନ। ଫିର୍ ଭି ସେମାନେ ଖୁଲିକେ ଚେଷ୍ଟା କରୁଛନ୍। ଦର୍ଶକ ବନ୍ଧୁ, ଆପଣକେ ସଚେତନ କରବାର କାରଣ ଇଟା ଏ ଯେ ଆଗରୁ ଅନେକ ଥର ଏନ୍ତା ହେଇଛେ, ମାନେ କଲେଜ ଥିବା ଗୁଟେ ଦୁସରା ଜିଲ୍ଲାରେ, ଇଟା ତ ହୁଏତ ଆମର ଜିଲ୍ଲାରେ ଅଛେ, ମାନେ ଆଉ ସେଟାର ଆଡମିସନ୍ ଇନେ ସୁନ୍ଦରଗଡ଼େ ନେଇ ଯାଉଛନ୍, ସେଟା କେହି ନି ଦେଖିକିରି ଆଡମିସନ୍ ନେଇ ଯାଉଛନ୍। ତାର୍ ବାଦ ଯେତେବେଲେ ପରୀକ୍ଷା ଟାଇମ୍ ଆଉଛେ, କେତେବେଲେ ତାଙ୍କର ରେଜିଷ୍ଟ୍ରେସନ୍ ନି ହେବାର୍, ୟା ତ ପରୀକ୍ଷା ଯେତେବେଲେ ଦେଇକେ ଯେ ଚେଷ୍ଟା କରୁଛନ୍ ସେମାନେ, ତାଙ୍କେ ଫେକ୍ ପରୀକ୍ଷା ବି ଦିଆଯାଉଛେ। ହେନ୍ତା ସୁନ୍ଦରଗଡ଼େ ଆଗରୁ ଗୁଟେ ନର୍ସିଂ କଲେଜ ସାଙ୍ଗେ ହେଇସାରିଛେ, ବୋଲେ +2 କଲେଜ ଯେନ୍ ଅଛେ ହାୟର ସେକେଣ୍ଡାରୀ ସ୍କୁଲ, ତାର୍ ସାଙ୍ଗେ ନି ହେବା କହିକିରି କିଏ ମାନେ କହିପାରବା? ଦର୍ଶକ ବନ୍ଧୁ, ଭାବୁନ୍, ସିଦ୍ଧି ବିନାୟକ କଲେଜ କି +2 କଲେଜ କହୁନ୍ କି ହାୟର ସେକେଣ୍ଡାରୀ ସ୍କୁଲ କହୁନ୍, ମାନେ ଭଗବାନର ନାଁରେ ଖୁଲୁଛନ୍, ଯେନ୍ଟାକି ଗଣେଶ ଭଗବାନ ଶିକ୍ଷାର ଭଗବାନ, ସେ ତାଙ୍କର୍ ନାଁରେ ଖୁଲୁଛନ୍, କିନ୍ତୁ ଏନ୍ତା ଇଲିଗାଲ କାମ କରୁଛନ୍। ଇ ପ୍ରକାର ଚାଲୁଛେ। ହୁଏତ ଶିକ୍ଷା ବିଭାଗ ନେ ଖବର ନିନ, କିନ୍ତୁ ମୁଇଁ ଆଜ୍ ଯାଇକିରି ତାଙ୍କେ ଖବର ବି ଦେଲି ଯେ ଏନ୍ତା ଏନ୍ତା ଇମାନେ କରିକେ ଚେଷ୍ଟା କରୁଛନ୍। ଯଦି ଏଖେନ୍ ଷ୍ଟାର୍ଟିଂ ନୁ ଆପଣକେ ଇ ବିଷୟରେ ସୂଚନା ନି ମିଲବା ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ଆପଣଙ୍କର ଭିତରୁ ଅନେକ ଲୋକ ମାନେ ସେନେ ଯାଇକିରି ହୁଏତ ଆଡମିସନ୍ କରିଦେବେ, ମାନେ ପଇସା ବି ଦେଇଦେବେ, ଆଉ ଲାଷ୍ଟକେ ଯେତେବେଲେ ଆପଣଙ୍କର ରେଜିଷ୍ଟ୍ରେସନ୍ ହେବାର କଥା, ରେଜିଷ୍ଟ୍ରେସନ୍ ବି ନି ହୁଏ, ଆପଣଙ୍କର ଛୁଆ ପରୀକ୍ଷା ବି ଦେଇ ନି ପାରେ, ଆଉ ସେ ଛୁଆର ଭବିଷ୍ୟତ ବି ନିଶ୍ଚିତ ଭାବରେ ଅନ୍ଧାର ହେବା। ହେଥିର୍ଲାଗି ଆପଣମାନେ ଯେନ୍ସି ବି କଲେଜରେ ଆଡ଼ମିସନ୍ କରିକେ ଯାଉଛନ୍, ହେଲେ ନିଶ୍ଚିତ ଭାବରେ ଏଖେନ୍ ତ ଅନଲାଇନ୍ ଆଡ଼ମିସନ୍ ହେଇଛେ, ସେ ତାର୍ ସାହାରା ନଉନ୍। ଆଉ ଅନଲାଇନ୍ ଆଡ଼ମିସନ୍ ବି ଦେଖୁନ୍, ଯେନ୍ମାନେ କହୁଛନ୍ ଯେ ସୁନ୍ଦରଗଡ଼େ କଲେଜ ଅଛେ କହିକିରି, କିନ୍ତୁ ସେଟା ରାଉରକେଲାରେ କଲେଜ ଅଛେ, ବେଲେ ସୁନ୍ଦରଗଡ଼େ ଛୁଆ ପଢ଼ବା କେନ୍ତା? ଯେନ୍ଟାକି ସମ୍ପୂର୍ଣ୍ଣ ରୂପେ ଇଲିଗାଲ। ସେଥିର୍ଲାଗି ସରକାର ପରମିସନ୍ ଦେଇଛନ୍ କେଁ, ସେ ସବୁ ତର୍ଜମା ନିଶ୍ଚିତ ଭାବରେ ଅଭିଭାବକମାନେ କରବାର୍ କଥା। ଦର୍ଶକ ବନ୍ଧୁ, ହୁଏତ ଆମେ ଅନେକ ଭିଡ଼ିଓ ବନଉଛୁଁ, ହେଥିର୍ଲାଗି ଅନେକ ଲୋକ୍ ଧମକ ଚମକ ଦଉଛନ୍। ଇ ଭିଡ଼ିଓ ଯେତେବେଲେ ବି ପ୍ରସ୍ତୁତ କରାଗଲା, ଆମକେ ନିଶ୍ଚିତ ଭାବରେ ଧମକ ଚମକ ଆସିଥିଲା ଯେ ଆମେ ଯାଇକିରି ଚାନ୍ଦା ମାଗୁଛୁଁ କହିକିରି। ଯଦି ଆମକେ ଚାନ୍ଦା ମାଗବାର୍ ଥିତା, ହେଲେ ଆମେ ଯାଇକିରି ଶିକ୍ଷା ବିଭାଗକେ କାଁଜେ ଜନାତୁଁ, ଶିକ୍ଷା ବିଭାଗକେ ହେଇ ସ୍ପଟ୍ ନୁ କାଁଜେ ଫୋନ୍ କରତୁଁ ଆଉ ସେ ତାର୍ ଭେରିଫିକେସନ୍ କରତୁଁ ଯେ ଇ ଯେନ୍ ସ୍କୁଲ ଇନେ ଚାଲୁଛେ, ଏ ଯେନ୍ +2 ସ୍କୁଲ ଚାଲୁଛେ, ଇଟା ମାନେ ଇଟା ଠିକ୍ ହିସାବରେ ଇନେ ପରମିସନ୍ ନେଇକିରି ଚଲଉଛେ କି ପରମିସନ୍ ନି ନେଇ। ଆଉ ସେନୁ ଜନା ପଡ଼ିଗଲା, ଶିକ୍ଷା ବିଭାଗ ଯାହା ଉତ୍ତର ଦେଲା ଯେ ଇଟା ଇଲିଗାଲ ଉପାୟରେ ଚାଲୁଛେ, ସେ ରାଉରକେଲାରେ ଚଲେଇ ପାରବା ନିଶ୍ଚିତ ଭାବରେ, ଯେନ୍ତା ରାଉରକେଲା ଯେନ୍ ଆଡ୍ରେସ୍ ଦେଇଛେ ସିଭିଲ୍ ଟାଉନସିପ୍, ହୁଏତ ସେନେ ଚଲେଇ ପାରବା, କିନ୍ତୁ ସୁନ୍ଦରଗଡ଼େ ସେ କୌଣସି ପ୍ରକାର ଇ ପ୍ରକାର ତାର୍ କ୍ଲାସ୍ ଚଲେଇ ନି ପାରେ କହିକିରି। ବେଲେ କେନ୍ତା ମାନେ ସାହସ କରୁଛନ୍ ଦେଖୁନ୍, ଏନ୍ତା ମାନେ ଠକ୍ ଲୋକ୍ ମାନେ ଆସିକିରି ନାଇଁ ଇ ପ୍ରକାର ଧନ୍ଦା ଚାଲୁ କରବାର୍, ଶିକ୍ଷାକେ ବି ଧନ୍ଦା କରିଦଉଛନ୍। ଆମେ ଯାହା ସେନୁ ଜନା ପଡ଼ଲା ଯାଇକିରି ବୁଝଲୁଁ, କିଏ ଗୁଟେ ଅଛନ୍ ବାବୁ, ଆପଣଙ୍କର ଗଭର୍ନମେଣ୍ଟ କଲେଜରେ ବି ମାନେ କଣ୍ଟ୍ରାକ୍ଚୁଆଲ ଟିଚର ହିସାବରେ ପଢ଼ଉଥିଲେ କି ପଢ଼ଉଛନ୍ ବି, ଆଉ ସେ ସେନର୍ ପ୍ରିନ୍ସିପାଲ ସାଜିଛନ୍, ଆଉ ସେ ସବୁ ଇନେ ଇ ପ୍ରକାର କାରନାମା କରୁଛନ୍, ଯାହା ଏଖେନ୍ ଯାଏ ଜନା ପଡ଼ିଛେ। ଭାବୁନ୍ ଦର୍ଶକ ବନ୍ଧୁ, ଯେ କେନ୍ତା କେନ୍ତା ଶିକ୍ଷା ନାଁ ଥି ଲୋକମାନେ ଠକୁଛନ୍। ସେଟା ଆମର୍ ଜିଲ୍ଲାର ଲୋକ୍ ହଉନ୍ କି ବାହାରିଆ ଲୋକ୍ ହଉନ୍, ସୁନ୍ଦରଗଡ଼େ ଲୋକ୍ ଗୁରା ଅତି ସରଳ ଆନ୍। ହେଥିର୍ ଲାଗି କିଏ ସିଦ୍ଧି ବିନାୟକ କଲେଜ ଖୋଲି ଦଉଛେ ତ ଆଉ କିଏ କାଣା କହି ଦଉଛେ। ଆପଣକେ ଜନାବାର କାରଣ ଇଟା ଏ ଦର୍ଶକ ବନ୍ଧୁ, ଯେ ଆପଣ ଜାନୁତ୍ ଆଉ ଠକି ନି ହଉନ୍। କାଁଜେ କି ଅନେକ ସଚେତନ ସରକାର ବି କରଉଛେ, ସମାଜସେବୀ ମାନେ ବି କରଉଛନ୍, ଯେନ୍ତା ଆପଣ ଠକ୍ ଫସରେ ନି ଯାଉନ୍। ଆଉ ସରକାର ତ ଏଖେନ୍ ଅନଲାଇନ୍ ଆଡମିସନ୍ କରିଦେଇଛେ। ଆପଣମାନେ ନିଶ୍ଚିତ ଭାବରେ ଗଭର୍ନମେଣ୍ଟ କଲେଜ ୟା ରେକଗ୍ନାଇଜ୍ ପ୍ରାଇଭେଟ୍ କଲେଜରେ ବି ଆଡମିସନ୍ କରିପାରବେ, କିନ୍ତୁ ଦେଖବେ ସେମାନେ କାଣା ଦାବି କରୁଛନ୍। ହୁଏତ ଇ କଲେଜ ସେଲ୍ଫ ଫାଇନାନ୍ସିଂ କଲେଜ ଆଏ କହିକିରି କହୁଛନ୍, ଆଉ ସେଟା ଦେଖଉଛେ, କିନ୍ତୁ ଆପଣଙ୍କର ସିଭିଲ୍ ଟାଉନସିପ୍ ଦେଖଉଛେ ତାଙ୍କର ଆଡ୍ରେସ୍, କିନ୍ତୁ କେଭେ ବି ସୁନ୍ଦରଗଡ଼େ କ୍ଲାସ୍ ହେବା କହିକିରି ତାଙ୍କେ କୌଣସି ପ୍ରକାର ପରମିସନ୍ ନିନ। କିନ୍ତୁ ସେମାନେ ବୋର୍ଡ ଲଗେଇକିରି କଲେଜ କହିକିରି ନା କ୍ଲାସ୍ କରୁଛୁଁ କହିକିରି ବି କହୁଛନ୍। ବେଲେ ନିଶ୍ଚିତ ଭାବରେ ଇଟା ଠକ୍ ଫସ୍ ଆଏ ଦର୍ଶକ ବନ୍ଧୁ। ଆର୍ ନିଶ୍ଚିତ ଭାବରେ ଇ ଭିଡ଼ିଓକେ ମୁଇଁ ଶିକ୍ଷା ବିଭାଗକେ ବି ପଠାବି, ଆଉ ସେମାନେ ଯାଞ୍ଚ ବି କରୁନ୍ ଯେ ଇଟା କେନ୍ ପ୍ରକାର ଚଲେଇଛନ୍, କେନ୍ତା ଇନେ କ୍ଲାସରୁମ୍ କରିପାରବେ କି ନି କରିପାରନ୍। ହୁଏତ ସେମାନେ ଆଗରୁ ତ ମନା କରିଦେଲେନ ଯେ ଇନେ ଇ ପ୍ରକାର ହେଇ ନି ପାରେ କହିକିରି। ଦର୍ଶକ ବନ୍ଧୁ, ଭାବୁନ୍, ଆପଣ ବି ସଚେତନ ହଉନ୍, ତା ଭିଡ଼ିଓକେ ବହୁତ ନୁ ବହୁତ ସେୟାର କରୁନ୍। ଯେ ଯେନ୍ ସିଦ୍ଧି ବିନାୟକ +2 କଲେଜ ଅଛେ, ସେଟା ରାଉରକେଲା ଲାଗି ପରମିସନ୍ ପାଇଛେ, ସୁନ୍ଦରଗଡ଼େ ତାର କୌଣସି ପ୍ରକାର ପରମିସନ୍ ନିନ। ଆଉ ଆପଣ ବି ସରକାରକେ ହଉ କି ବିଭାଗକେ ପ୍ରଶ୍ନ ପଚରଉନ୍ ଯେ ଇ କଲେଜ ଇନେ କେନ୍ତା ତାର ଚାଲୁ କରିଦେଇଛେ, ଇନେ କେନ୍ତା ଶିକ୍ଷାବର୍ଷ ଆରମ୍ଭ କରବା କହିକିରି ଦାବା କରୁଛେ। ଦର୍ଶକ ବନ୍ଧୁ, ଭିଡ଼ିଓ ଯଦି ଭଲ୍ ଲାଗୁଛେ, ନିଶ୍ଚିତ ଭାବରେ ଇ ଭିଡ଼ିଓର ଲିଙ୍କ, ଫେସବୁକ୍ ଲିଙ୍କ ଆଉ ୟୁଟ୍ୟୁବ୍ ଲିଙ୍କକେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିର ପରିଚିତ ଲୋକମାନକେ ପଠଉନ୍, ସେମାନେ ସଚେତନ ହଉନ୍। ଆଉ ଯଦି ମତେ ସପୋର୍ଟ କରିକେ ଚାହୁଁଛନ୍, ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ, ତାକେ ନିଜେ ଜଏନ୍ କରୁନ୍, ଦୁସରା ଲୋକକେ ବି ଜଏନ୍ କରୁନ୍। ଆଉ ଯଦି ଆପଣ ଚାହୁଁଛନ୍ ମତେ ଆହୁରି ସପୋର୍ଟ କରିକେ ଯେ, ମୋର ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ବି ସବସ୍କ୍ରାଇବ୍ କରିକେ ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।